ପାଏନ୍ ତାର୍ ମାନେ ଯେନ୍ ଠିଆ ହେଇଛନ୍ ଦୁଇ ଜଣ, ସେ ମୋର୍ ଭାଇ ଆର୍ ଗୁଟେ ଲୋକଟେ ଯେନ୍ ଠିଆ ହେଇଛନ୍, ହିଆଡ଼ୁ କରି ପାଏନ୍ ଧୀରେ ଧୀରେ ଢୁକଲେ ଇ ଉପର୍ ସାଇଡ୍‌କେ ବି ଆଏବା। କିନ୍ତୁ ତଲ୍ ସାଇଡ୍ ଆଏଲେ ଦେଖୁନ୍, ପାଏନ୍ ପୁରା ଇ ପାସ୍‌କେ ପଲେଇଲା। ଦେଖୁନ୍, ମୁଇଁ ଯେନ୍ ଠିଆ ହେଇଛେଁ, ହେ ପାଖର୍ ଡୁଲି ପୁରା ବୁଡ଼ି ଯାଇଛେ। ମାନେ ଏଟା ପୁରା ଖେତ୍ ମାନେ ଦେଖୁନ୍ ଭାଇ, ନଦୀର୍ ପାଏନ୍ ପୁରା ଖେତ୍ ମାନକୁ ଢୁକି ଆସ୍ଲାନ। ଏଟା ହଉଛେ ଆମର୍ ସେ ସମାରୁ ମାମୁର୍ ଡୁଲି। ହ୍ୟାଲୋ ଭାଇମାନେ, କେନ୍ତା ଅଛ? ଆଶା କରୁଛେଁ ସମସ୍ତେ ଭଲ୍ ଥିବ। ସ୍ୱାଗତ କରୁଛେଁ ଧରମେନ୍ଦ୍ର ପରଧିଆ ବ୍ଲଗ୍ ଚ୍ୟାନେଲ୍‌କେ। ସମସ୍ତଙ୍କୁ ମୋର୍ ଜୁହାର, ଜୟ ମା ସମଲେଇ। ତ ଆଜି ଫାର୍ଷ୍ଟ ଟାଇମ୍ ମୁଇଁ ଏତେ ସକାଲୁ ଭିଡ଼ିଓ ବନଉଛେଁ। ଯେତେ ମୋର୍ ଭିଡ଼ିଓ ବନେଇଛେଁ ଦେଖିଥିବ, ସକାଲୁ କେବେ ଭିଡ଼ିଓ ନାଇଁ ବନେଇ। ତ ଆଜି ସକାଲୁ ଇହାଦେ ଉଠୁଛେଁ, 8 ବାଜିଛେ, ଦେଖିପାରୁଥିବ। ଭିଡ଼ିଓ ଏଡ଼ିଟିଂ କରୁଥିଲି, ଫେର୍ ବି ଲାଇଭ୍ ଭିଡ଼ିଓ ଛାଡ଼ି ନାଇଁ ପାରଲି, କାରଣ ଲାଇନ୍ ନାଇଁ ଥାଇ। ଇହାଦେ ଲାଇନ୍ ଆସ୍ଲା ତ ଚାର୍ଜ ବସେଇଛେଁ, ଏଟା ଭିଡ଼ିଓ ବନଉଛେଁ, ଦେଖିପାରୁଥିବ ଆମର୍ ନୁନୁ ଛୁଆଟେ। ତ ଆଜି ଏତେ ସକାଲୁ ଭିଡ଼ିଓ ବନାବାର ମାନେ ହଉଛେ, ଆମେ ଆଜି ନଦୀକେ ଯାଉଛୁଁ। ତ ନଦୀକେ ଯିବାର ମେନ୍ କାରଣ ହଉଛେ, ଆଜିକା ଆମର୍ ଆଡ଼େ ପୁରା ବନ୍ୟା ହେଇଛେ, କେନ୍ତା ପାଏନ୍ ଆସିଛେ ତମକୁ ଦେଖାବାର୍ ଲାଗି। ମୁଇଁ ହେଥିର୍ ଲାଗି ଆଜି ବ୍ରସ୍ କରିକି ଗଲା ବେଲେ ହିଁ ଭିଡ଼ିଓ ବନଉଛେଁ। ଦେଖିପାରୁଥିବ, ଏଟା ଆମର୍ ନୂଆ ଘର୍, ଘର୍ ତଲେ ଗୁଟେ ମାଖନ୍ ଗଛଟେ ଅଛେ। ଆମର୍ ଘରର ଫୁଲ୍ ଭିଉ ତମକୁ ଦିନେ ଭିଡ଼ିଓ ବନେଇକରି ଦେଖେଇଦେମି, ଆଉ ସମସ୍ତଙ୍କୁ ଆମର୍ ଘରର ବି ଦେଖେଇଦେମି ବ୍ଲଗ୍‌ରେ। ଦେଖିପାରୁଥିବ, ଏଟା ଆମର୍ ସେଟା ପାତାଲ ବୋରିଂ। ଆଉ ଯାଉଁ ଆପଣମାନଙ୍କୁ ମୁଇଁ ଦେଖାମି ନଦୀର ଦୃଶ୍ୟ। ମାନେ କାଲି ଦେଖିଥିଲି ନ୍ୟୁଜ୍‌ରେ 34ଟା ଗେଟ୍ ଛାଡ଼ିଥିଲା, ଆଜି କେତେଟା ଗେଟ୍ ତ ଛାଡ଼ିଥିବା ନାଇଁ ଜାନି। ତ ତମକୁ ମାନଙ୍କୁ ମୁଇଁ ଦେଖାମି ଆମର୍ ନଦୀରେ କେନ୍ତା ବନ୍ୟା ହେଇଛେ। ଦେଖ, ପୁରା ସବୁଆଡ଼େ ପୁରା ବୁଡ଼ି ଗଲାନ ବୋଲୁଛନ୍। ଯେତ୍କି ହେଇପାରବା କଭର୍ କରମି। ଏଟା ହଉଛେ ଆମର୍ ବାରିଆ, ଦେଖିପାରୁଥିବ, ବଡ଼ ବୁରୋ ଗଛଟେ ବି ଅଛେ। ଏଟା ଦେଖିପାରୁଥିବ, ଏଟା ଆମର୍ ବାରି। ସିଆଡ଼େ ଆମର୍ ଖେତ୍ ଅଛେ, ଯେନ୍ ଆର୍ ଛାଚି ଯାଇଥିଲୁ। ତ ଆପଣମାନଙ୍କୁ ଦେଖାମି। ଦିନେ ଆମର୍ ଘରର୍ ବ୍ଲଗ୍ ବନେଇକରି ପୁରା ଫୁଲ୍ ଭିଉ ଦେଖେଇଦେମି ସବୁ ଡିଟେଲ୍ସ। ଇହାଦେ ଯାଉଁ ଆପଣମାନଙ୍କୁ ପହେଲା ଯେନ୍ଥିର୍ ଲାଗି ମୁଇଁ ଯାଉଛେଁ ସେଟା ଆପଣମାନଙ୍କୁ ମୁଇଁ ଦେଖାମି। ତ ଇହାଦେ ଆମେ ଯାଉଛୁଁ ନଦୀକେ, ଆଉ ପଛାଡ଼େ ଅଛି ମୋର୍ ସେ ଭାଇ, ଆଉ ମୁଇଁ ଯାଉଛୁଁ। ଯେନ୍ତା ସବୁଦିନ ଲେଖା ଯାଏସୁଁ, ଆଜି ବି ଯାଉଛୁଁ। ଦେଖିପାରୁଥିବ, କାଲିର ବର୍ଷାରେ କେତେ ପାଏନ୍ ହେଇଯାଇଛେ ସବୁଆଡ଼େ। ଦେଖ, ଆମେ ଯେନ୍ ରାସ୍ତାରେ ଆମେ ଚାଲିକି ଯାଉଛୁଁ, ସେ ଖେତ୍‌ରେ ଯେନ୍ ଚାଲିକି ଯାଉଛୁଁ, ଇନୁ ବି ଏତେ ଲେଖା ପାଏନ୍ ହଉଛେ। ବୋଇଲେ ଭାବ, ନଦୀ କେନ୍ତା ବନ୍ୟା ଆସିଥିବା ଯେ। ଅଟକୁ ରେ। ଦେଖିପାରୁଥିବ, ଆମର୍ ଏରିଆର ଖେତ୍ ଖଲା ଗଛ୍, ଇଟା ହଉଛେ ଆମର୍ ଆମ ଗଛ୍ ଯୁଡ଼େ ଅଛେ। ଦେଖିପାରୁଥିବ କେନ୍ତା ଦିଶୁଛେ ଯେ ଭାଇମାନେ, ନ୍ୟାଚୁରାଲ୍ ବିୟୁଟି। ଦେଖିପାରୁଥିବ ଭାଇମାନେ, ଆମର୍ ଏରିଆର ଖେତ୍ ମାନେ ଧାନ୍ ଗଛ୍ ବଡ଼ ବଡ଼ ହେଇଗଲାନ। ହଁ, ହଁ। ମାମୁଁ ଗୁଟେ ଅଛନ୍, ଝୁରି ଲାଗୁଛନ୍ ବହୁତଟେ ବୋଲିକରି କହୁଛନ୍ ମଶାରୀ ଧରିକି ଯିବାର୍ ଲାଗି। ଆମେ ତ ମଶାରୀ ଧରିକି ଯିବାର ଇରାଦାରେ ନାଇଁନ, ଖାଲି ତ ଆମେ ଭିଡ଼ିଓ ବନାବାର ଇରାଦାରେ ଯାଉଛୁ। ବୋଇଲେ ଆମକୁ କହୁଛନ୍ ଝୁରି ବି ମାରିକରି ଆତ କିନି ବୋଲୁଛନ୍। ଦେଖିପାରୁଥିବ, ମୋର୍ ଭାଇ ବାଡ଼ିଟେ ଧରିଛେ, ଭାଇଲ୍ ଝୁରି ଝୁରା ଭାଇଲ୍ ଖଣ୍ଡକି ଆଇଥିବ ବେଲେ ପିଟମି ବୋଲୁଛେ। ପିଲା ପୁରା ସାଜି ହେଇକରି ଯାଉଛେ ଝୁରି ମାରବାର୍ ଲାଗି। ଦେଖିପାରୁଥିବ ଭାଇମାନେ, କେନ୍ତା ଭିଉ ଦେଖ, ପୁରା ସିଆଡ଼େ ପାହାଡ଼ ପର୍ବତ ଅଛେ। ତାରମାନେ ଗୁଟେ ଗାଁର ଗୁଟେ ଦୃଶ୍ୟଟା ଗୁଟେ ଅନୋଖା ହେ। ତ ଆରି ଯିବାର ପଡୁଛେ, ଦେଖିପାରୁଛ ଆମର ଇଆଡ଼େ ଆରି ଆରି ହିଁ ଯିବାର ପଡ଼୍ସି। ଆର୍ ଆମର ଚାଉଁରପୁର ଗାଁ ଭିତରକୁ ଯିବା ବେଲେ ଠିକ୍ ରୋଡ଼ ଅଛେ ପୁରା, ସାଇକେଲ ବାଇକ୍‌ରେ ବି ଯାଇପାରବ। କିନ୍ତୁ ଇଟା ଆମର ଇ ପଡ଼ାର ତାରମାନେ ନଏଦ୍‌କେ ଯିବାର୍ ଲାଗି ହେଲେ ଏ ବାଟୁ ଯିବାର ପଡ଼୍ସି। ବାଟ୍ ମାନେ ସଲୁଛି, ଯଦି ଟିକେ ବାକି ଯଦି ମିଷ୍ଟେକ୍ କଲି ସ୍ଲିପ୍ ହେଇଗଲା ବେଲେ ଗିଡ଼ ଘାସ ହେଇକରି ପଡ଼ମି ମୁଇଁ ବି, ମୋବାଇଲ୍ ବି ପଡ଼ବା। ତ ଦେଖିପାରୁଥିବେ, ସେଇଟା ଯେନ୍ ଗ୍ୟାପ୍ ଅଛେ, ଯେନ୍ ଦିଶୁଛେ ଟିକେ ହ୍ୱାଇଟ୍ ହ୍ୱାଇଟ୍, ସେଇଟା ହଉଛେ ଆମର ନଏଦ୍। ତ ଚାଲୁନ୍, ଆପଣମାନଙ୍କୁ ଦେଖାଉଛେଁ ସେନ୍‌କେ ଯାଇକରି। ଦେଖିପାରୁଥିବ ଭାଇମାନେ, ଆମେ ଆସିକରି ପହଞ୍ଚିଗଲୁ ଆମେ ନଏଦ୍‌କେ। ଦେଖିପାରୁଥିବ, ମୋର୍ ବ୍ୟାକ୍ ସାଇଡ଼୍‌ରେ ଖେତ୍ ମାନେ ଅଛେ, କିନ୍ତୁ ଆମେ ଆକ୍ଚୁଆଲି ନଦୀକେ ପଲେଇ ଆଇଲୁନ। ନଦୀକେ ବେଲେ ଖେତ୍ ହି ଆଏ, କିନ୍ତୁ ଉପର୍ ଡୁଲି ଆଏ ବୋଲି, ଉପର୍ ଫାଲ୍ ଢିପ୍ ସାଇଡ଼୍ ଆଏ ବୋଲି ନାଇଁ ବୁଡ଼ି, କିନ୍ତୁ ଦେଖିପାରୁଥିବ ତଲ୍ ଫାଲ୍ ବୋଲି ଦେଖ, ନଦୀର୍ ପାଏନ୍ ତାରମାନେ ପୁରା ଖେତ୍ ମାନଙ୍କୁ ଢୁକି ଆସ୍ଲାନ। ନଦୀର୍ ପାଏନ୍ ପୁରା ଖେତ୍ ମାନଙ୍କୁ ଢୁକି ଆସ୍ଲାନ। ଏଟା ହଉଛେ ଆମର୍ ସେ ସମାରୁ ମାମୁର୍ ଡୁଲି, ଚାଉଁରପୁରର। ତ ଆପଣମାନଙ୍କୁ ମୋର୍ ବ୍ୟାକ୍ ସାଇଡ଼୍‌ରେ ଦେଖଉଛେଁ, କେନ୍ତା ପାଏନ୍ କେନ୍ତା ଢୁକିଛେ, କେନ୍ତା ବଢ଼ି ଯାଇଛେ। ଦେଖିପାରୁଥିବେ ଭାଇମାନେ, ଇ ସାଇଡ଼୍ଟା ଦେଖୁନ୍, ଇ ସାଇଡ଼୍ ତାର୍ ମାନେ ତ ଉପର ସାଇଡ଼୍ ବୋଲି ନୁହେଁ ପୁଡ଼େ, ଇ ଫାଲଟା ଦେଖୁନ୍, ପାଏନ୍ ତାର୍ ମାନେ ଯେନ୍ ଠିଆ ହେଇଛନ୍ ଦୁଇ ଜଣ, ସେ ମୋର୍ ଭାଇ ଆର୍ ଗୁଟେ ଲୋକଟେ ଯେନ୍ ଠିଆ ହେଇଛନ୍, ହିଆଡ଼େ ଗୁଟେ ପାଏନ୍ ଧୀରେ ଧୀରେ ଢୁକଲେ ଇ ଉପର ସାଇଡ଼୍କେ ବି ଆଏବା। କିନ୍ତୁ ତଳ ସାଇଡ଼୍ ବୋଲି ଦେଖୁନ୍, ପାଏନ୍ ପୁରା ଇ ପାସ୍କେ ପଲେଇଲା। ଦେଖୁନ୍, ମୁଇଁ ଯେନ୍ ଠିଆ ହେଇଛେଁ, ହେ ପାଖର ଡୁଲି ପୁରା ବୁଡ଼ି ଯାଇଛେ। ମାନେ ଏଟା ପୁରା ଖେତ୍ ମାନେ ଦେଖୁନ୍ ଭାଇ। ଚାଷୀମାନଙ୍କର ସବୁବେଲେ ଅସୁବିଧା ହିଁ ହଉଛେ, କାଁ କର୍ମା। ଦେଖିପାରୁଥିବା ଦେଖ, ଏଇଟା ସବୁ ତାମାନେ ଡୁଲି ବୁଡ଼ି ଯାଇଛେ ଇନୁ, ଏଇଟା ଆଏର୍। ଆର୍ ଆମେ ଯେତେବେଲେ ବନ୍ୟା ନାଇଁ ହେଲା ଟାଇମ୍ରେ, ହେ ଯେନ୍ ବରଗଛ୍ ଦେଖୁଛ, ହେ ବରଗଛ୍ନୁ ଆହୁରି 200 ମିଟର ଆଗ୍କେ ଆମେ ଗାଧି ଯାଏସୁଁ। କିନ୍ତୁ ଏହାନେ ବନ୍ୟା ହେଇଛେ ବୋଲିକରି ବରଗଛ୍ ପାର୍ ହେଇକରି ବି ପାଏନ୍ ପଲେଇ ଆଇଛେ। ଦେଖିପାରୁଥିବ, ଲୋକମାନେ ଝୁରି ବି ଗିରୁଛନ୍ ଖେତେ। ଝୁରି ଗିରୁଛନ୍, ଦେଖୁଛ, ଜାଲ୍ ପକେଇଛନ୍, ମେଲେନ୍ ଜାଲ୍ ବଲସନ୍ ଏଟାକେ। ସେ ହେଟା ଛତା ଉଢ଼ିକରି ଦେଖୁଛ, ହେଟା ମୋର୍ ଭାଇଟେ ବୁଲୁଛେ। ଆମେ ବି ଝୁରି ମାରି ଆଏସୁଁ, କେତେବେଲେ ମୁଇଁ ଝୁରି ବି ମାରି ଆଏଲା ବେଲେ ବି ଦେଖେଇଦେମି। ତ ଦେଖିପାରୁଥିବ, ଖେତେ ହିଁ ତାର୍ ମାନେ ଆଜି ବ୍ରଶ୍ କର୍ମି ଆର୍ ଯିମି। ତ ଆପଣମାନଙ୍କୁ ଇଟା ଖାଲି ଆମର୍ ତଲ୍ ସାଇଡ଼୍ର ଦେଖଉଛେଁ, ଚାଙ୍ଗରପୁର ଗାଁ ଭିତରର ପୁରା ତମକୁ ଦୃଶ୍ୟ ଦେଖାମି, ଆଉ କେନ୍ତା ହେଇଛେ, ଆଉ ଟାଉନ୍କେ ବି ଯାଇକରି ଦେଖାମି ଯଦି ଟାଇମ୍ ହେବା ବେଲେ। ତମକୁ ଦେଖଉଛେଁ ରହ, ଗୁଟେ ଆର୍ ଗୁଟେ ଦୃଶ୍ୟଟେ, କେନ୍ତା ସିନ୍ଟେ ଦେଖବ ଖାଲି। ଦେଖିପାରୁଥିବ, ମୁଇଁ ଜୁମ୍ କରୁଛେଁ, ଦେଖ, ଯେନ୍ଟା କି ଖେତ୍ ଏ, କିନ୍ତୁ ଖେତେ ପାଏନ୍ ଅଛେ, ଆଉ ଖେତେ ଡଙ୍ଗା ଚଲୁଛେ। ଦେଖ, ଲୋକକୁ କହେଲେ ସତ୍ ନାଇଁ କହନ, ଖେତେ ଡଙ୍ଗା ଚଲୁଛେ, କିନ୍ତୁ ପାଏନ୍ ବଢ଼ଲା ପରେ ଯାଇକି ଡଙ୍ଗା ଚଲୁଛେ ବୋଲେ ତ ଖେତେ। ଦେଖିପାରୁଥିବ, ସେଟା ଲୋକଟେ ଅଛେ। ମୁଇଁ ଜୁମ୍ କଲେ ତ ମୋର୍ ମୋବାଇଲ୍ ଟିକେ କ୍ଲିୟର୍ ନା ଆସ୍ବା, କିନ୍ତୁ ଦେଖ, ଆଡ଼େ ଖେତେ ଡଙ୍ଗା ଚଲୁଛେ, ମାନେ ପାଏନ୍ ବହୁତ ଅଛେ ନା। ଦେଖିପାରୁଥିବ ଭାଇମାନେ, ଭାଇଟେ ଝୁରି ମାରି ଯାଇଥିଲା, ତ ସେ ମୋର୍ ଭାଇ ବି ମାଗଲା, ଆଉ ସେ ବି ଝୁରି ମାରୁଛେ, ତୁମକୁ ଦେଖଉଛେଁ ରହ, ଝୁରି ଲାଗୁଛନ୍ କି ନାଇଁ ଯେ। ଓ ଭାଇନା, ଏତେ ମାଛ। ବହୁତ କମ୍ କମ୍ ଲାଗୁଛନ୍ ନା? ଦେଖିପାରୁଥିବ ଭାଇମାନେ, ଥୁପିରେ ଗିରିଲେ କେନ୍ତା ଝୁରି ଲାଗୁଛନ୍ ଯେ। ପୋପୁଡ଼ ମାଛ ଏଟା। ଏଟା କାଁ ମାଛ ବୋଲସନ୍ ତାକେ ବୋ? ଫୋପୁଡ଼, ଫୋପୁଡ଼। ଫୋପୁଡ଼। ତାର୍ ନାଁ ହଉଛନ୍ ଫୋପୁଡ଼। ଦେଖି ଦେ ଟିକେ ମଝି ବସ୍ତା। ଦେଖିପାରୁଥିବ ଭାଇମାନେ, କେତେ ଝୁରି ଗିରି ଗିରି କେତେ ହେଲାନ ଯେ। କେତେ ହେଇଛେ ବୋ? ବନେ ହେଇଛେ ବୋ। କାହିଁ ରେ ସେ ବସ୍ତାର ମାଲ? ଦିଶବାର ନି ରେ। ମାଛ ଦେଖବା ଟିକେ। ଦେଖିପାରୁଥିବ ଭାଇମାନେ, ଏତ୍କି ମାଛ୍ ଧରିଦେଲାନ ସକାଲୁ ଆସିକରି। ଓ, ସକାଲୁ ବୁରସ୍ କରି ଆଏଲା ବାଟେ ଏତ୍କି ପାଇଛେ ବେଲେ, ଖୋ, ଆର୍ ଘାଏ ରହେଲେ ତ କେତନି କେତେ ହେଇଯିବା ବୋ। ଦେଖିପାରୁଥିବ ଭାଇମାନେ, ମାଛ।